କେନ୍ତା ଧୂପକାଠି ଗୋଟେ କିଣସି ଯେ ପରଫ୍ୟୁମ ବାସ୍ନା ଦେଉଥିସି। ନାଇଁ। ନାଇଁ, ନାଇଁ, ସେ ହଁ ନାଏ। ତ ହେଲୋ ଦାଦା ଭାଇ ନାନୀ ମାନେ, କେନ୍ତା ଅଛ? ଇ ବ୍ଲଗ ଦେଖିକରି ଏନ୍ଜୟ କରବ। ସକାଲୁ ସକାଲୁ ଯେନ୍ତା ଗରମ ଲାନା ଯେ ନି କହନା, ଟି ସାର୍ଟ ବି ଅଲରେଡି ଖୋଲିଛେ ନା। କେଁ କାଜେ କି ବେଲେ ଇଆଡ଼େ ମକା ଚିପ୍ସ ଛଣା ଚାଲିଥିସି। ତ ସେଥିପାଇଁ ଖୁସ୍ କରି ମୂଷା ମାନକର ଭଲିଆ ମମଫଲି ଦୁଇ ଚାରଟା ଫଲି ଦେସି, ଆରୁ ଯାଇକରି ମକା ଚିପ୍ସ ଛାଣବାରେ ଲାଗି ପଡସି। ସକାଲୁ ସକାଲୁ ଇ କାମ ଷ୍ଟାର୍ଟ କରିଦେଲ ନା ବୋଲୁଛ କେଁ? କେଁ କାଜେ କି ବେଲେ ଖରା ଯଦି ଚ ଅଧିକା ବଢ଼ିଗଲେ ମକା ଚିପ୍ସ ଜାଗାରେ ମୁଇଁ ଛାଣି ହେଇଯିବି ନା, ସେଥିପାଇଁ ଧୁକି ହି ଧୁକି ହି ଛାଣସି। ଛାଣି ସାରଲା ପରେ ପେଟ୍ ପୂଜା କରସି। ପେଟ୍ ପୂଜା କରି ସାରଲା ପରେ ରେଡି ହେଇକରି ହାତେ ଝୋଲା ମୁନା ଧରି କରି ବାହାରସି ମାର୍କେଟ ପୂଜା ସାମାନ କିଣବା ଲାଗି। କେଁ କାଜେ କି ବେଲେ କାଲକେ ଅଛେ ସାବିତ୍ରୀ ଅମାବାସ୍ୟା କିମ୍ବା ବଟ ସାବିତ୍ରୀ ବ୍ରତ। ମହାଜନର କଥା ମାନିକରି ଯିବାକେ ପଡୁଛେ ମାର୍କେଟ। ତ ଫାଇନାଲି ପହଞ୍ଚି ଯେସି, ଆସିକରି ହାତେ ଲିଷ୍ଟ ଧରେଇ ଦେସି। ଲିଷ୍ଟର ହିସାବରେ ସାମାନ ମନେ ଦେଉଥିସତ୍। ଆରୁ ଏନ୍ତା ଧୂପକାଠି ଗୋଟେ ମାଙ୍ଗସି ଯେ ପରଫ୍ୟୁମ ବାସ୍ନା ଦେଉଥିସି। ସେ ବାସ୍ନା ଟିକେ ଶୁଙ୍ଘବା ଲାଗି କି ହେବାକେ ପଡୁଛେ। ମିଲମା ଇ ବ୍ଲଗର ସେକେଣ୍ଡ ପାର୍ଟରେ। ଜୟ ଜଗନ୍ନାଥ।